ସୁଭଦ୍ରା ଯୋଜନା ଆପଣମାନେ CSC ସେଣ୍ଟରରେ କେନ୍ତା ଆବେଦନ କରବେ, ସେ ବିଷୟରେ ମୁଇଁ ଆପଣକେ ପୁରା ଫୁଲ୍ ଡେମୋଟା ବତେଇଦେବି। ଯେତେ ବି CSC centre ଭାଇମାନେ ଅଛନ୍, ନିହାତି ଆପଣମାନେ ଇ ଭିଡ଼ିଓକେ ଦେଖନ୍। ଯେନ୍ଟା କି ମୁଇଁ ଆପଣଙ୍କର ଦେଖିପାରୁଥିବେ ସ୍କ୍ରିନ୍ର ସାମ୍ନାରେ ମୋର୍ CSC ଆଇଡିଟା ମୁଇଁ ଏଇଟା ଯେନ୍ଟା କି ଲଗ୍ଇନ୍ କରିଛେଁ। ଆପଣଙ୍କର ନିହାତି CSC ID ଥିବା ବୋଲେ ନିହାତି ଜାଣିପାରିଥିବେ। ତ ଆପଣମାନେ ନିଜର ମୋବାଇଲରେ କେନ୍ତା କରି A two Z ଆବେଦନ କରିପାରବେ, ସେ ସବୁ ବିଷୟରେ ଆମେ ଆପଣକେ ଭିଡ଼ିଓ ମାଧ୍ୟମରେ ପ୍ରୋଭାଇଡ଼ କରମୁ। ଆପଣମାନେ ନିହାତି ଭାବରେ ଫାଷ୍ଟରୁ ଲାଷ୍ଟ ପତେ ଦେଖନ୍। ଆର୍ ନେକ୍ସଟ ଭିଡ଼ିଓରେ ମୁଇଁ କହିଦେବି ଯେନ୍ଟା କି ଆପଣମାନେ ମୋବାଇଲରେ ବି ଆବେଦନ କରବାଟା। ତ ଦେଖନ୍, ପ୍ରତ୍ୟେକ CSC centre ଭାଇମାନେ ନିହାତି ଜାଣିଥିବେ, ଇଥର ଯେନ୍ ସୁଭଦ୍ରା ଯୋଜନା, ଆପଣମାନେ ଯେତେବେଲେ ସୁଭଦ୍ରା ଯୋଜନାଟା ଅନଲାଇନ୍ କରବେ, ତ ପହେଲା ଆପଣ CSC ଆଇଡିଟା ଲଗ୍ଇନ୍ କରବେ। ଲଗ୍ଇନ୍ କରି କରି ଯାହାକି CSCର ଯେନ୍ ପୋର୍ଟାଲ ଆମର ରହେବା, ଆମର ସୁଭଦ୍ରା ଯୋଜନା, ସେ ପୋର୍ଟାଲରେ ଆପଣମାନେ ଲଗ୍ଇନ୍ କରବେ। ପହେଲା କଥା ତ ମୁଇଁ କହି ରଖୁଛେ, ଯେତେ ବି CSC centre ଭାଇମାନେ ଅଛନ୍, ସେମାନକେ ମୋର ଅନୁରୋଧ ଯେ ଆପଣମାନେ ନିହାତି ଭାବରେ ସରକାର, ଗଭର୍ନମେଣ୍ଟର ନିର୍ଦ୍ଦେଶ ଅନୁସାରେ ଆପଣକେ ରେଜିଷ୍ଟ୍ରେସନ ମେଣ୍ଟେନାନ୍ସ କରବା ପଡ଼ବା, ମାନେ ଗୋଟେ ଡାଏରୀ ମେଣ୍ଟେନାନ୍ସ କରବେ, ଯାରଟା ବି ଆପଣମାନେ ଆବେଦନ କରୁଛନ୍, ତାଙ୍କରଟା ସବୁ ଲେଖିକରି ରଖବାକେ ପଡ଼ବା। ତାପରେ ରହେଲା, ଆପଣ କୌଣସି ଲୋକର ଡକୁମେଣ୍ଟଟା ଆପଣ ନାଇଁ ରଖବେ, କେବଳ ରେଜିଷ୍ଟ୍ରେସନଟା ଖାଲି ମେଣ୍ଟେନାନ୍ସ କରବାର, ଆପ୍ଲିକେସନ ନମ୍ବରଟା ଖାଲି ରଖବେ। ଗଭର୍ନମେଣ୍ଟର ନିର୍ଦ୍ଦେଶ ଅନୁସାରେ ଯେନ୍ଟା ମୁଇଁ ଆପଣଙ୍କୁ ଜଣାଉଛେଁ, ସେ ହିସାବେ ଆପଣମାନେ କାମ କରବେ। ତ ପହେଲା ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ ଡେମୋଟା, ଆପଣମାନେ କେନ୍ତା କରି ଆବେଦନ କରବେ। ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ଯାହାକି CSC centre ଭାଇମାନଙ୍କର ଲାଗି ଯେନ୍ଟାକି ଡେମୋ ଆକାରରେ ସବୁ ପ୍ରତ୍ୟେକ CSC centre ଭାଇମାନକେ ଏଇ ଭଳିଆ ନୋଟିସଟା ସେଣ୍ଡ କରିଦିଆଯାଇଛେ, ଯେନ୍ଟାକି ଆପଣମାନେ ନିହାତି ଜାଣବା ଦରକାର ହେ। ପହେଲା କରି ଦେଖନ୍, ଆପଣମାନେ ଯେତେବେଲେ CSC ପୋର୍ଟାଲଟା ଓପନ୍ କରବେ, ପହେଲା ଆପଣମାନେ ତାଙ୍କର କାଣା କରବେ, ଯାହାର ବି କରୁଛନ୍, ତେବେ ତାହେଲେ ଆପଣକେ ନ୍ୟୁ ଆପ୍ଲିକେସନ୍ ଉପରେ ସିଲେକ୍ଟ କରବେ। ତାପରେ ଆପଣଙ୍କର ଯେକୌଣସି ଲୋକ ଯାହାର ଆବେଦନ କରୁଛନ୍, ତାଙ୍କର ଆଧାର ନମ୍ବର ଦେଇକରି ସବମିଟ୍ ଅପସନ୍ ଉପରେ ଆପଣମାନେ ସବମିଟ୍ କରବେ। ତାପରେ ନେକ୍ସଟ ଅପସନ୍କେ ଆପଣ ରିଡାଇରେକ୍ଟ ହେଇଯିବା। ତାପରେ ଅଛେ ଦେଖନ୍, ଆପଣଙ୍କର I agri ଉପରେ, term and condition, I agri ଉପରେ ମାନେ ସିଲେକ୍ଟ କରବେ। ତାପରେ ପ୍ରୋସିଡ୍ ଭେରିଫାଏ ଟୁ eKYC, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ, ଯେନ୍ଟାକି ଆପଣ ଟର୍ମ ଆଣ୍ଡ କଣ୍ଡିସନ୍ ଇ ଜାଗାରେ ରହିଯିବା ଆପଣଙ୍କର CSC ପୋର୍ଟାଲରେ। ତ ଇ ଜାଗାରେ କ୍ଲିକ୍ କରି ଆପଣ ଏଇ ଭଳିଆ ଇଣ୍ଟରଫେସ୍ଟା ପଳେଇ ଆସବା। ତାପରେ ଦେଖନ୍, ଆପଣ ତଲକେ ଟିକେ ପଳେଇ ଆସବେ। ପଳେଇ ଆସଲା ପରେ କାଣା କରବେ? ଆପଣକେ ଦୁଇ ପ୍ରକାର ଅପସନ୍ ଦେବା। ଗୋଟେ ହେଲା ଆପଣଙ୍କର ମୋବାଇଲରେ OTP, ଆଉ ଗୋଟେ ହେଲା ଆଧାର ସିଷ୍ଟମ୍, ଯେନ୍ଟାକି ଆପଣ ଫିଙ୍ଗର ପ୍ରିଣ୍ଟ ମାଧ୍ୟମରେ, ଆଉ ଗୋଟେ ହେଲା I scanner. ତ OTPରେ ପହେଲା ଆପଣଙ୍କୁ ମୁଇଁ ବତେଇ ଦଉଛେଁ, ଯେନ୍ଟାକି ଆପଣ OTP ବେସ୍ରେ କରିପାରବେ। ଯେନ୍ ନମ୍ବର ଆଧାର କାର୍ଡ଼ ସହ ମୋବାଇଲ ନମ୍ବର ଅଛେ, ତାଙ୍କରଟା କରିପାରବେ SMS ମାଧ୍ୟମରେ। ଆଉ ଗୋଟେ ଯେନ୍ମାନଙ୍କର ମୋବାଇଲ ନମ୍ବର ଲିଙ୍କ୍ ନାଇଁ ନା, ସେମାନଙ୍କରଟା ଏଇଟା ଯେନ୍ଟାକି ଫିଙ୍ଗର ପ୍ରିଣ୍ଟ ମଧ୍ୟରେ। ଆଉ ଯେନ୍ମାନଙ୍କର ଫିଙ୍ଗର ପ୍ରିଣ୍ଟ ବି ଭଲସେ କାମ ନାଇଁ କରେ ବୋଲେ I scanner ମାଧ୍ୟମରେ ଆପଣମାନେ କରିବାକୁ ପଡ଼ବା। ତାପରେ ଦେଖନ୍, ଆପଣ ମୋବାଇଲରେ କରୁଛନ୍ ବୋଲେ OTP ଦେବେ, ତାପରେ ଭେରିଫାଏ ଅପସନ୍ରେ ଆପଣମାନେ ଭେରିଫାଏ କରିଦେବେ। ତାପରେ ନେକ୍ସଟ ଆପଣଙ୍କୁ ଏଇ ଭଳିଆ ପଳେଇ ଆସବା, ଯେନ୍ଟାକି ଆପଣଙ୍କର ରହୁଛେ, ଗୋଟେ ରହୁଛେ ଆପଣଙ୍କର ଫିଙ୍ଗର ପ୍ରିଣ୍ଟରେ ବି ଏଇ ଭଳିଆ ଆପଣ ସ୍କାନ୍ କରିପାରବେ, ଯେନ୍ଟାକି ଆପଣଙ୍କ ମନ୍ତ୍ରା ଡିଭାଇସ୍ ଲାଗ୍ବା। ଯଦି I ସ୍କାନରରେ କରୁଛନ୍, ତେବେ ତାହେଲେ ଆପଣକେ I ସ୍କାନରରେ ଲାଗି କରି OTP authentication ଦେଇକରି ଆପଣମାନେ ଭେରିଫାଏ ଉପରେ ଭେରିଫାଏ କରିଦେବେ। ତାପରେ ଦେଖନ୍, ନେକ୍ସଟ ଷ୍ଟେପ୍ ଆମର ରହିଯାଉଛେ, ଯେନ୍ଟାକି ଆପଣଙ୍କର ଯାରଟା ଆପଣମାନେ ଆବେଦନ କରୁଛନ୍, ଇ ଭଳିଆ ଆପଣଙ୍କର ପଳେଇ ଆସବା। ତାଙ୍କର ଆଧାର ନମ୍ବରଟା ଏଇ ଜାଗାରେ ଶୋ ହେଇଯିବା, ତାଙ୍କର ଫର୍ମ ନମ୍ବର ବା ହଜବେଣ୍ଡ କିମ୍ବା ଫାଦର ନେମ୍, ତାପରେ ତାଙ୍କର ଡେଟ୍ ଅଫ୍ ବାର୍ଥ, ସବୁ ଡିଟେଲ୍ ଏନ୍ତା ଗୋଟେ ଗୋଟେ କରି, ରୁରାଲ, ଉର୍ବନ, ସବୁ ବ୍ଲକ, ଭିଲେଜ, ଇ ସବୁ ଗୋଟେ ଗୋଟେ ଆପଣ ଦେଖି ନେଇକରି ସବୁ ଡିଟେଲ୍ ଗୋଟେ ଗୋଟେ କରି ଭରିଦେବେ। ଯେନ୍ଟାକି ଆପଣ କେତେ ବର୍ଷ ହଉଛେ, ଯେନ୍ଟାକି ଆପଣ ମେନସନ୍ ହେଇଯିବା। ଯେନ୍ମାନେ ଏଲିଜିବୁଲ୍ ଅଛନ୍, 21 ବର୍ଷରୁ 59 ବର୍ଷ ଯେନ୍ମାନେ ରହୁଛନ୍, ସେ ଆଜ୍ଞାମାନେ ଏଟା କରିପାରବେ। 60 ବର୍ଷରୁ ଅଧିକା ରହିଗଲେ ସେମାନେ ଆବେଦନ କରି ନାଇଁ ପାରନ୍। ସେଟା ଡାଇରେକ୍ଟ ଯେନ୍ମାନେ ଇନ୍ଏଲିଜିବୁଲ୍ ଅଛନ୍, ଯେନ୍ମାନେ ଅଯୋଗ୍ୟ ଅଛନ୍, ସେମାନେ ଟୋଟାଲ୍ ପୋର୍ଟାଲରେ ଦେଖେଇ ନାଇଁ ଦିଏ। ଆପଣ ଏଇ କଥା ଗୋଟେ ବି ଧ୍ୟାନ ରଖିଥନ୍। ଆପଣ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ, ଯେନ୍ମାନେ ଇନ୍ଏଲିଜିବୁଲ୍ ରହୁଛନ୍, ଯେନ୍ମାନଙ୍କର ଆଧାର କାର୍ଡ଼ରେ ସବୁ ଟୋଟାଲ୍ ଦେଖେଇଦେବା, ଆଧାର ନମ୍ବର ସବୁ OTP ଦେଇ ସାରିଲା ପରେ ଦେଖନ୍, ଆପଣଙ୍କର ଏଇ ଭଳିଆ ପଳେଇ ଆସବା। ଯେନ୍ମାନେ ଅଯୋଗ୍ୟ, ମାନେ 21 ବର୍ଷ ନାଇଁ ହେବା କିମ୍ବା 59 ବର୍ଷରୁ ଅଧିକା ହେଇଗଲେ ନା, ସେମାନଙ୍କର ଏଇ ଭଳିଆ ଇନ୍ଏଲିଜିବୁଲ୍ ଲେଖିଦେବା। ଯେନ୍ମାନେ ଯୋଗ୍ୟ ଅଛନ୍, ସେମାନଙ୍କର କିଛି ନାଇଁ ଲେଖେ, ଆଗକେ ଏଇ ଭଳିଆ ଫର୍ମଟା ଆସିଯିବା। ଏଇ ଫର୍ମଟି ଆପଣମାନେ ଆରାମସେ ଭରି ଦେଇପାରବେ। ତାପରେ ରହେଲା, ଆପଣ ତଲକେ ଟିକେ ପଳେଇ ଆସବେ, ଯେନ୍ଟାକି ବ୍ୟାକ୍ କରି କରି ସବୁ ଡିଟେଲ୍ ଏନ୍ତା ସବୁ ଭରିଦେବେ। ଭରି ଦେଇକରି ଆପଣ ଏଇ ଫର୍ମ ସବୁ ଭରିଯିବା। ଫର୍ମ ଭରି ସାରିଲା ପରେ ଆପଣଙ୍କର ଲାଷ୍ଟକେ ଆପଣ ସବୁ ଫିଲ୍ଅପ୍ କରିଦେବେ। ଫିଲ୍ଅପ୍, ତାଙ୍କର ନାଁ, ଗାଁ, ଆଡ୍ରେସ୍ ସବୁ ଭରି ଦେଇକରି ଆପଣମାନେ ଡିଟେଲ୍ ଉପରେ ସିଲେକ୍ଟ କରିବେ। ତାପରେ ସବମିଟ୍ କରିସାରିଲା ପରେ ଆପଣକେ ଆଉ ଥରେ ଏଇ ଭଳିଆ ଫର୍ମଟା ଆସବା, ତାର ଟର୍ମ ଆଣ୍ଡ କଣ୍ଡିସନ୍ ସବୁ ଆପଣମାନେ ଚେକ୍ କରିଦେବେ। କିନ୍ତୁ ଗୋଟେ ଜିନିଷ ମନେ ରଖନ୍, ଯେତେ ବି CSC centre ଭାଇମାନେ ଦେଖୁଛନ୍, ଆପଣକେ ମନେ ରଖବାକେ ପଡ଼ବା, ଯେତେବେଲେ ଆପଣମାନେ ଅନଲାଇନ୍ କରବେ, ଅନଲାଇନ୍ କରି ସାରିଲା ପରେ ଏଇ ଭଳିଆ ଯେନ୍ ଫର୍ମଟା ଆପଣମାନେ ସବୁ ଭରିଦେବେ, ଆଉ ଥରେ ଆପଣକେ ଦେଖାବା ଏଇ ଫର୍ମଟା। ଇ ଫର୍ମରେ ଆପଣ ଗୁଟେ ଥର ସବୁ ଆଉ ଥରେ ଭେରିଫାଏ କରିଦେବେ, କେନ୍ଟା ଭୁଲ ଅଛେ, କେନ୍ଟା ରାଇଟ୍ ଅଛେ, ସବୁ ଡିଟେଲ୍ ଦେଖିଦେବେ। ଦେଖିଦେଇ ସାରିଲା ପରେ କାଣା ହଉଛେ, ଇନେ ଦେଖନ୍, ଆପଣକେ ଏଡିଟ୍ର ଅପସନ୍ ନାଇଁ ନା, ତ ସେ କଥା ଗୁଟେ ଆପଣ ଧ୍ୟାନ ଦେଇଥିବେ। କାଁ ଯେ ଦେଖନ୍, ଯଦି ଏଡିଟ୍ର ଅପସନ୍ ନାଇଁ ନା, ତ ଆପଣକେ ଭଲସେ କରି ଦେଖିକରି ଆପଣମାନେ ହଡ଼ବଡ଼ିରେ କାମ ନାଇଁ କରବେ। ହଡ଼ବଡ଼ିରେ କାମ କଲେ ଟୋଟାଲ୍ ନାଇଁ ହୁଏ। ତ ଆପଣକେ ଟିକେ ଏଡିଟ୍ ଅପସନ୍ ନାଇଁ ନା, ସେଥିର୍ଲାଗି ଆପଣ ୱାନ୍ ଟାଇମ୍ କରି କରି ଆପଣମାନେ ଆପ୍ଲିକେସନ୍ ସବମିଟ୍ କରବେ। ସବମିଟ୍ କରିଦେଇ ସାରଲା ପରେ ଦେଖୁନ୍, ଇ ଭଳିଆ ଆପଣଙ୍କର ଗୁଟେ ରସିଦଟା ପଲେଇ ଆସବା, ଯେନ୍ ରସିଦକେ ଆପଣମାନେ ଦେଖବାର୍ ଲାଗି ପାଇପାରବେ, କିମ୍ବା ଆପଣମାନେ ଚାହିଁଲେ ଯେନ୍ ଯାର୍ ନମ୍ବର ଦେଇଥିବେ, ତାଙ୍କର ନମ୍ବରରେ ଗୁଟେ ଇ ଭଳିଆ SMS ପଲେଇ ଆସବା, ଯେନ୍ଟାକି ତାଙ୍କର CSC ସବ୍ ଯେନ୍ ଆବେଦନ କରିଥିଲେ, ଇ ଭଳିଆ ତାଙ୍କର ନମ୍ବର ସବୁ ପଲେଇ ଆସବା। ଆଉ ତାର ୱେବସାଇଟ୍ର ନାଁ ବି ଇନେ ବି ମେନସନ୍ ହେଇଯିବା, ଯେନ୍ଟାକି ଆପଣ SMS, ଯେନ୍ ନମ୍ବର ଆପଣ ରେଜିଷ୍ଟ୍ରେସନ କଲା ବେଲେ ଯେନ୍ ନମ୍ବର ଦେଇଥିବେ, ସେ ନମ୍ବରକେ ଗୁଟେ SMS, ଇ ଭଳିଆ SMS ଯେନ୍ଟାକି ଆପଣ CSCର ପଲେଇ ଆସବା। ତାପରେ ତାର ଲିଙ୍କ୍ ବି ଇନେ ସବୁ ଡିଟେଲ୍ ଆପଣମାନେ ଦେଖବାର୍ ଲାଗି ପାଇପାରବେ। ତାପରେ ସବୁ କଲା ପରେ ଆପଣକେ ଦେଇଛେ ପ୍ରିଣ୍ଟ ଅପସନ୍। ଇ ଯେନ୍ ପ୍ରିଣ୍ଟ ଅପସନ୍ ଦଉଛେ, ଇ ପ୍ରିଣ୍ଟ ଅପସନ୍କେ ଆପଣମାନେ ସିଲେକ୍ଟ କରବେ। ସିଲେକ୍ଟ କରି ସାରଲା ପରେ ଦେଖୁନ୍, ଆପଣ ଯେନ୍ ଆପ୍ଲିକେସନ୍ ଦେଇଥିବେ, ଯେନ୍ ଆପ୍ଲିକେସନ୍ଟା ଆପଣ ସବମିଟ୍ କରବେ, ଆପଣଙ୍କର ଏଇ ଭଳିଆ ଆପ୍ଲିକେସନ୍ ଯେନ୍ ଫର୍ମଟା ଅଛେ, ଇ ଫର୍ମରେ ଆପଣ କାଣା କରବେ? ଆପଣ ଯେତେବେଲେ ଅନଲାଇନ୍ କରିଛନ୍, ଅନଲାଇନ୍ କରି ସାରଲା ପରେ ଯେନ୍ ଆପ୍ଲିକେସନ୍ ନମ୍ବରଟା, ଇ ଭଳିଆ ଆପଣକେ ସବୁ ମେନସନ୍ କରି କରି ଲେଖବାକେ ପଡ଼ବା। ଯେତେ ବି CSC centre ଆଜ୍ଞାମାନେ ଅଛନ୍, ଟିକେ ଧ୍ୟାନ ଦିଅନ୍। ତ ଆପଣକେ ଇ ଭଳିଆ ଲେଖି ନମ୍ବରଟା ଲେଖବେ, ଯେନ୍ଟାକି ଆପଣ ରସିଦଟା। ଆଉ ଗୋଟେ କଥା ମନେ ରଖନ୍, ଯେତେବେଲେ ଆପଣମାନେ ପ୍ରିଣ୍ଟ କାଢୁଛନ୍, ସବୁ କଲର୍ ପ୍ରିଣ୍ଟ ହିଁ ଆପଣକେ ଦେବାକେ ପଡ଼ବା। କାଏଁଯେ କଲର୍ ପ୍ରିଣ୍ଟ ନାଇଁ ଦେଲେ ଆପଣଙ୍କର ରିଜେକ୍ଟ ହେଇଯିବା। ତ ସେଥିଲାଗି ଆପଣ କଲର୍ ପ୍ରିଣ୍ଟ ଦେବାକେ ପଡ଼ବା। ତାର ସଙ୍ଗେ ସଙ୍ଗେ ଯେନ୍ମାନଙ୍କରଟା ଆପଣମାନେ ଆବେଦନ କରୁଛନ୍, ସେମାନଙ୍କର ଆପଣ କୌଣସି ଡକୁମେଣ୍ଟ ଆପଣ ନାଇଁ ରଖବେ, କେବଳ ଆପଣଙ୍କର କେବଳ ରେଜିଷ୍ଟ୍ରେସନଟା ମେନସନ୍ କରବେ, ରେଜିଷ୍ଟର ବୁକ୍ଟା, ଆଉ ସେନେ ଆପଣଙ୍କର ଆପ୍ଲିକେସନ୍ ନମ୍ବରଟା ରଖିକରି ଆପଣ ତାଙ୍କର ସିଗ୍ନେଚର କରିକରି ଆପଣ ରଖିଥିବେ। ଡାଏରୀ, ମାନେ ଡାଏରୀ ମେନସନ୍ ନିହାତି ଦରକାର, କାଏଁଯେ ନାଇଁ ହେଲେ ଆପଣମାନକେ ଅସୁବିଧାରେ ପଡ଼ିଯିବେ। କେତେ ଦିନ ଗଲା ପରେ ମଝି ମଝିରେ ଆପଣମାନେ ଚେକ୍ କରିପାରବେ, କେନ୍ ମୋର ଆପ୍ରୁଭାଲ୍ ହେଲା, କେନ୍ ମୋର କାଣା ହେଲା, ସବୁ ଡିଟେଲ୍ ଏନ୍ତା ଏନ୍ତା କରି ଗୁଟେ ଗୁଟେ କରି ମଝିନେ CSC portal ଯାଇକରି ସବମିଟ୍ ଆପ୍ଲିକେସନ୍ରେ ସବୁ ଦେଖିକରି ଆପଣମାନେ ଏନ୍ତା କରି ଗୁଟେ ଗୁଟେ ସବୁ ନିଜର ହିସାବେ ସବୁ ଚେକ୍ କରିପାରବେ। ତ ଦର୍ଶକ ବନ୍ଧୁ, ଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଯେନ୍ ଦିନେ ପୁରା ଫୁଲ୍ ଭିଡ଼ିଓଟା ଆବେଦନ ହେଇଯିବା, ସେଦିନ ମୁଇଁ ଗୋଟେ ପ୍ରପରଲି ଭିଡ଼ିଓ ନେଇକି ଆସବି, ଯେନ୍ଟାକି ଆପଣମାନେ ମୋବାଇଲରେ ଆବେଦନ କରିପାରବେ। ତ ଆଶା କରୁଛେଁ ଭିଡ଼ିଓ ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବାଟା ନାଇଁ ଭୁଲବେ।